କେତେ ଭାବରେ ଅଛି, ଭକ୍ତ ଡାକୁଛେ ପ୍ରଭୁ। କିନ୍ତୁ ଆଜିର ଏଇ ଦୁନିଆଟାକେ ଭ୍ରଷ୍ଟାଚାର କରିଦେଲା ଏଇ କଳଙ୍କିତ ଅଧ୍ୟାୟରେ କୀର୍ତ୍ତନ ଜଗତକୁ। ଜୁହାର, ମୁଇଁ ଉତ୍ତମ, ଆପଣମାନେ ଦେଖୁଛନ୍ ସମ୍ବଲପୁର ମାଟିର କଲାକାରକେ ଫେର୍ ଥରେ ମୁଇଁ ସ୍ୱାଗତ କରୁଛେ, ଅଭିନନ୍ଦନ ଜଣାଉଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜିର ଟପିକ ଉପରେ ଯିମା ଯେ ଉଦଣ୍ଡ କୀର୍ତ୍ତନ ହିସାବେ ଫେର୍ ପାରି ଯାଉଛୁଁ ଆମେ। କାଁ କରି ଯେନ୍ କ୍ଲିପଟା ଛାଡ଼ିଛୁଁ, ସେଥିର୍ ମେସେଜ କାଣା ଆସୁଛେ, ଆମକୁ ଲୋକ୍ କାଣା କହୁଛନ୍, ଆର୍ ଆମେ କାଣା ଭାବୁଛୁଁ, ଆଜ୍ଞା ମାନେ କାଣା ଭାବୁଛନ୍। ଦେଖୁନ୍ ଆଜ୍ଞା ମାନେ, ଯେନ୍ କ୍ଲିପଟା ଆମେ ଛାଡ଼ିଦେଲୁ ପହଲାରୁ ମୋରଟା, ତାରପରେ 2 ନମ୍ବର ଆମର ପ୍ରଫୁଲ୍ଲ ପଣା ଆଜ୍ଞାକୁ ନେଇକରି ଗୁରୁ ସିଆନ, ତାକୁ ମୁଇଁ ଦଣ୍ଡବତ, ଶତକୋଟି ଦଣ୍ଡବତ। ଆପଣମାନେ ତ ଦେଖିଛନ୍, ମୁଇଁ ଗୁରୁ ବୋଲି ବି ସମ୍ମାନ ଦେଇଯାଏ ଇ ସମସ୍ତଙ୍କର ଆଗାଡ଼େ। ଦେଖୁନ୍ ଆଜ୍ଞା ମାନେ, ଲେଡିଜ୍ କୀର୍ତ୍ତନ, ଉଦଣ୍ଡ କୀର୍ତ୍ତନ, ଆମେ ଯେନ୍ ମାନେ ଇ ଉଦଣ୍ଡ କୀର୍ତ୍ତନକେ ଅପସଂସ୍କୃତ କରୁଛନ୍, ମାନେ ଇ ଉଦଣ୍ଡ କୀର୍ତ୍ତନର ମାନ ମର୍ଯ୍ୟାଦାକେ ଯେନ୍ ମାନେ ହାନି କରୁଛନ୍, ତାକର ଉପରେ ସେ କଥାଟା ଆମେ ଆଲୋକପାତ କରିଥିଲୁ ଯେ ଯେତେବେଲକେ ଆମର କୀର୍ତ୍ତନର କେଡ଼େ କେଡ଼େ ପୁରୋଧା ମାନେ ଅଛନ୍, ଆମର ଇନୁ ଆରମ୍ଭ ଯଦି କର୍ମା ବେଲେ ବି କେଡ଼େ କେଡ଼େ ଅଛନ୍, ଆମର ଅମଲିପାଲିନୁ ଆରମ୍ଭ କରୁ ପହଲା, ଯେନ୍ଟା କି ଉପେନ୍ଦ୍ର ଦଣ୍ଡସେନା ବୋଲସନ୍, ସେ ବିଶିଷ୍ଟ କଳାକାର, ସେ ବି ଜଣେ ହାରମୋନିୟମ ଧରିକରି ଗୀତ ଗାଏବେ ସେ। ତାରପରେ ତାକର ଭାଇ ବି ଜଣେ ଅଛନ୍ ରସିକ। ତାରପରେ ପଲେଇ ଯାଉଁ ନୂଆପାଲିକେ। ନୂଆପାଲିକେ ଯେନ୍ ଯିମା, ସେନ ଗୁରୁ ଶିଖେଇଥିଲେ ଆମର ଗୁଡ଼େସିରିଆ ରଘୁନାଥ ବଘାର। ଛାଲୁକୁଣ୍ଡା ଥି ବି ଜଣେ ଉଦଣ୍ଡ କୀର୍ତ୍ତନ ଅଛନ୍, ଯେନ୍ କି ଅଲେଖ ପ୍ରଧାନ ବୋଲିକରି। ଦେଖୁନ୍, ଇ ଆଜ୍ଞା ମାନେ କି ଆର୍ ଯେନ୍ଟା ଅଛନ୍ ଆମର ସୁଧର୍ମା ସଭା ବୋଲସନ୍ ଯେନ୍ ସୁଧର୍ମା ଆଜ୍ଞା, ସୁଧର୍ମା ଦାସ ଅଛନ୍, ତାରପରେ ସେ ଆମର ହିଲ୍ଲିପାଲି ଅଛନ୍, ଯେତ୍କି ମାନେ ମେନ୍ ମେନ୍ ଲୋକ୍ ମାନେ ଅଛନ୍। ଆମର ଗୁଡ଼େସିରା କଥା କହୁନ୍, ଆମର ରଙ୍ଗୀନ କୀର୍ତ୍ତନରୁ ଉଦଣ୍ଡକେ ଯାଇଛନ୍ ଫେର୍ କବରାପାଲି ଦିଲୀପ ବଢ଼ିଆ ଦାଦା, ସେ ତାକୁ ଆମେ ଗୁଟେ ମୋର ତାକର ବଡ଼ ଭାଇ ନା ଉତ୍ତମ, ଯେହେତୁ ସେ ମତେ ବି ମାନେ ଦାଦା ବୋଲସନ୍ ଯେ ସେ ଯେହେତୁ ମୋର ତ ବରିଷ୍ଠ ବ୍ୟକ୍ତି ଗୁରୁତୁଲ୍ୟ ଆର୍ ମୁଇଁ ତାହାକୁ ଆରୁ ଭାଇ ବୋଲି ପାରମି କେଁ, ଦାଦାଟା ଦାଦା ମୁଇଁ କହେସି ଯେ ଇ ମାନେ ଯେନ୍ ଏଡ଼େ ଏଡ଼େ କୀର୍ତ୍ତନିଆ ମାନେ ଅଛନ୍, ଇ ମାନେ କେଭେ ତାଙ୍କର କଳଙ୍କିତ ନାହିଁ, କଳଙ୍କିତ ଅଧ୍ୟାୟରେ କୌଣସି ମାନେ କୀର୍ତ୍ତନ ହିସାବେ ମୁଇଁ କହୁଛେ, ଦୁସରା ହିସାବେ ନା କହିପାରେ, ବୋଇଲେ କୀର୍ତ୍ତନ ଅଧ୍ୟାୟରେ ମାନେ କୌଣସି ଆଡ଼େ କଳଙ୍କିତ ନାହିଁ, ଯେନ୍ ମାନେ ଗୁରୁତୁଲ୍ୟ ଲୋକ୍ ମାନେ କଳା ଦାଗ ନାଇଁ ଲାଗେ। ଆର୍ ଯେନ୍ କୀର୍ତ୍ତନ କି ଭଗବାନ ଆକ୍ଚୁଆଲି ଗୌରଚନ୍ଦ୍ର ପ୍ରଚାର ପ୍ରସାର କରିଥିଲେ, ସେଥିର୍ ଅଂଶ କେତେ ଆନିକରି ଇମାନେ ଭଗବାନଙ୍କର ଜଣେ ଭକ୍ତ ହେଇକରି କୀର୍ତ୍ତନର କେ ଅର୍ଥ କାଣା ସେ ଠିକ୍ ବୁଝିକରି ସେ ଜିନିଷଟାକେ ଠିକ୍ କରିଛନ୍। କୀର୍ତ୍ତନ ଏଟା ଶ୍ରବଣମ୍ କୀର୍ତ୍ତନମ୍ ବିଷ୍ଣୁ ସ୍ମରଣମ୍ ପାଦ ସେବନମ୍ ଅର୍ଚ୍ଚନମ୍ ବନ୍ଦନମ୍ ଦାସ୍ୟମ୍ ସାଖ୍ୟ ଆତ୍ମନିବେଦନମ୍। ଭକ୍ତି ନଅ ପ୍ରକାର, ଭକ୍ତି ଯେ ନବ ପ୍ରକାର, ପ୍ରେମ ଭକ୍ତି ଅଟେ ସାର। ଯଦି ପ୍ରେମ ନାଇନ, କୀର୍ତ୍ତନ ଆମେ କାଁ କରି କରସୁଁ? ଜଣେ ଯଦି ନିଜର ମନସ୍କାମନା ପରିପୂର୍ଣ୍ଣ ଅର୍ଥେ ଜଣେ କଲା, ତାହାକେ ଆମେ କୀର୍ତ୍ତନ କହେମା। କିନ୍ତୁ ସଂକୀର୍ତ୍ତନ କାହାକେ କହେସନ୍? ଯେ ସମସ୍ତଙ୍କୁ ନେଇକରି ବିଶ୍ୱର ମଙ୍ଗଳ ଲାଗି ଯେନ୍ କୀର୍ତ୍ତନକୁ ଆମେ କରସୁଁ, ସେଟା ହେଲା ସଂକୀର୍ତ୍ତନ। କୀର୍ତ୍ତନ କଲେ କାଣା ହେସି, ନାଇଁ କଲେ କାଣା ହେସି? ଯେ ସତ୍ୟ ଯୁଗରେ ଯେତେବେଲକେ ଆମେ ଭଗବାନକୁ ପାଉଥିଲେ, ଆମର ମନୁଷ ମାନେ ଡାଇରେକ୍ଟ କୋଶଲି ଭାଷାରେ ଆମର ମନୁଷ ମାନେ ନର ନାରୀ ମାନେ ଯେତେବେଲକେ ଅନେକ ଦିନ ଧରିକରି ତପସ୍ୟା କରୁଥିଲେ, ତାରପରେ ଯେ ଭଗବାନକୁ ପାଉଥିଲେ, ଗଲା ଏଇଟା ସତ୍ୟ ଯୁଗରେ ମାନେ ଧ୍ୟାନ ବଳରେ ପାଇ ପାରୁଥିଲେ। ତାପରେ ତ୍ରେତୟାରେ ଯଜ୍ଞ ଦ୍ୱାରା ରାମଚନ୍ଦ୍ର ଭଗବାନକୁ ପାଇପାରିଲେ। ଆସିଲା ଦ୍ୱାପର, ଭଗବାନ କୃଷ୍ଣଙ୍କୁ ପୂଜାର୍ଚ୍ଚନା ଦ୍ୱାରା 16 ସହସ୍ର ଗୋପୀ ପାଇପାରିଥିଲେ। ଆସିଲା କେନ୍ଟା? କଲିଯୁଗ। କଲିଯୁଗ ଯେତେବେଲେ ଆସିଲା, ଏଇ ଜାଗା ଥି 1485 ଖ୍ରୀଷ୍ଟାବ୍ଦରେ ନବଦ୍ୱୀପ ବେଳାଭୂମିରେ, ଏଇଟା ମୁଇଁ ପହଲାରୁ ବି କହିଛେଁ ଏ କଥା, ଜହ କାଣା ଲଗାମି, ତ ମାୟାପୁର ଗ୍ରାମରେ ଭଗବାନ ଗୌରଚନ୍ଦ୍ର ଯେତେବେଳେ କି ଜନ୍ମଗ୍ରହଣ କଲେ 1510 ଖ୍ରୀଷ୍ଟାବ୍ଦରେ, ଆର୍ ଚୈତନ୍ୟ ଚରିତାମୃତ ଅଲଗା କହୁଛେ, 1406କେ ଜନ୍ମର ପ୍ରମାଣ, 1467କେ ହେଲେ ଅନ୍ତର୍ଧ୍ୟାନ। ଏଇଟା ଚୈତନ୍ୟ ଚରିତାମୃତରେ ଅଛି। ଆଜ୍ଞା ମାନେ, ଯଦି ଏଇ କଲିଯୁଗରେ ହରିକୀର୍ତ୍ତନରେ ହିଁ ଭକ୍ତ ଉଦ୍ଧାର ହେବା, ପାପୀ ତରି ଯିବା। ଯେନ୍ଟା କି ଜଗେ ମାଧେଇ ବୋଲିକରି ଯୁଡ଼େ ଥିଲେ, ସେ ବିରାଟ ଦୁଷ୍ଟ ଥିଲେ, ଆର୍ ସେ ଦୁଷ୍ଟ ମାନେ ଭଗବାନଙ୍କର ନାମ ଯେତେବେଲେ ଧରିଦେଲେ, ସେମାନେ ମାନେ ତ୍ରାହି ପାଇ ଯାଇଥିଲେ। ତ ଇ ଯେନ୍ ଯୁଡ଼େ ଥିଲେ, ଜାଗଇ ଆର୍ ମାଧେଇ, ଇଏ ତ ପରମ ଗୁଣ୍ଡା ବଦମାସ ଏକ ନମ୍ବର ଥିଲେ। ତ ଯେତେବେଲକେ ଭଗବାନକୁ ପାଇଲେ, ଭଗବାନ ତାହାକୁ ତାଙ୍କର ବଳରେ, ତାଙ୍କର ଶକ୍ତି ବଳରେ ତାହାକୁ ଯେତେବେଲକେ ହରେ ରାମ କୃଷ୍ଣ ଯେତେବେଲକେ ଉଚ୍ଚାରଣ କର ବୋଇଲେ ସେ ତ୍ରାହି ପାଇଯାଇଥିଲେ। ତ ଆମେ ଯଦି କୀର୍ତ୍ତନ କରୁଛେ, କୀର୍ତ୍ତନକେ ଯଦି ଆମେ ଯଦି ଭ୍ରଷ୍ଟାଚାର କର୍ମା ବେଲେ ଆମେ ଭଗବାନ ଶୁନବେ ନା ଶୁନ? ଆର୍ ସେ ଯେନ୍ ଭ୍ରଷ୍ଟାଚାର ଯେନ୍ କରି କରି ଯେନ୍ ଗାଁ ଥି ଆଜ୍ଞା ମାନେ, ଦର୍ଶକ ଆଜ୍ଞା ମାନେ ଡାକୁଛନ୍, ହଁ, ଟଙ୍କା ଦେଇକରି ଦେଖୁନ୍ ଯେ ଆମର୍ ଗାଁ ଥି ନାମ ଯଜ୍ଞ ହଉଛେ କି ଆଜି ବୈଠକି କୀର୍ତ୍ତନଟେ କରୁଛୁଁ, କୌଣସି ପର୍ବପର୍ବାଣୀକେ ନେଇକରି କରାହଉଛେ, ସେ ପର୍ବପର୍ବାଣୀରେ ତ ମା ମାଉସୀ ମାନେ ହଉ କି ଭାଇ ଦାଦା ମାନେ କି ଜ୍ୟେଷ୍ଠ କି ଗୁରୁ ତୁଲ୍ୟ କି ମାତୃତୁଲ୍ୟ, ଯେ ଯେନ୍ ମାନେ ପର୍ବରେ ସେ ନିଜର, ମାନେ ଇଟା କରୁଛୁଁ, ଆମର ବ୍ରତ ପାଳନ କରୁଛୁଁ, ସେ ହିସାବେ ଯେତେବେଲକେ ଗୁଟେ ଉଦଣ୍ଡ ପାର୍ଟି ହଉ କିମ୍ବା ରଙ୍ଗୀନ ବି ପାର୍ଟି ହଉ, କୀର୍ତ୍ତନିଆଟା ଗୁଟେ ସ୍ତର ଅଲଗା ଅଲଗା। ଯଦି କୀର୍ତ୍ତନକେ ଡାକିଛନ୍, ତ ସେ ଜାଗାଥି ହରି କୀର୍ତ୍ତନ ଯେ ନଅଟା ଭକ୍ତି ଅଛେ, ପହଲା ଭକ୍ତି ଶୁନବାର ଲୋକଟା ଅଛେ, ଯେ ଜଣେ ଗାଇବାର ଲୋକଟା ମହାନ ନୁହେଁସେ, କିନ୍ତୁ ଯେନ୍ ଜଣକ ଶୁନବା ସେ ତାର ସପ୍ତପୁରୁଷକେ ଉଦ୍ଧାର ହେଇଯାଉଛି। ତ ସେ ଜାଗାଥି ଯଦି ଭଗବାନଙ୍କର ନାମକେ ଗୁଣଗାନ କରବାରଟା ଯଦି ନାଇଁ କରି, ସେ ଗାଁର ଦର୍ଶକ ମାନେ ଚାହିଁଲେ ସେ ପାର୍ଟିକେ, ସେ ଦଲକେ ଯେ ସମ୍ବଲପୁରୀ ଗ, ଯଦି ସମ୍ବଲପୁରୀ ଗାଇବ ତାର ବି ଭାବ ଥିବାର କଥା, ଭଜନ ଗ, ଭଜନର ଭାବ ଥିବାର କଥା, ପୁରା ଡିସ୍କୋ ବି ଗାଇଲ, ଡିସ୍କୋର ବି ଭାବ ଥିବା, ସବୁଥିର ଭାବ ଥାଉ, ଭାବ ଥାଉ ଗାଉନ୍, କିନ୍ତୁ ଭ୍ରଷ୍ଟାଚାର ନା କରୁନ୍। ତାରପରେ ଆମର ଇ ଯେନ୍ ଲେଡିଜ କୀର୍ତ୍ତନ ଦଳ, ଝିଅ ଦଳ ଗୁଡ଼ାକ ବାହାରିଛନ୍, ଆର୍ ଯେନ୍ ଆଜ୍ଞା ମାନେ ଆମକୁ ଯେତେବେଲେକେ ତ କହୁଥିଲେ ଆପଣ ଯେ, ରଙ୍ଗୀନ କୀର୍ତ୍ତନ ଇଟା କାଣା ଡାଲଖାଇ ଡଁର କରୁଛ, ଇଟା ହୋ ତୁମର କୀର୍ତ୍ତନ, ଇଟା ଆମର ଗୀତ ନେଲେ କାଁ କରବ? ମୁଇଁ ଯେତେବେଲେକେ କେତେଟା ଉଦନ ଗୁରୁ ମାନଙ୍କୁ ଗୀତ ମାଗିଛେଁ ଯେ ଆଜ୍ଞା ହେ ଗୀତଟା ଦେଲେ ମୁଇଁ ଗାଇ ପାରତି। ହେଟା କେନ ତୁମେ ସାଧନା କରିପାରବ, ହେଟା କେନ ତୁମର ଥି ଲାଗ୍ବା ଯେ ତୁମେ ତ ଖାଲି ହୁଡ଼ା କୁଦା ହେଇକିରି ତୁମର ସମିଆ ଯିବା, ଇଟା ନୁହେଁ ସେ। ମୁଇଁ ସେ ଗୁରୁ କି ସେ ଗାହକ ନୁହେଁ ସେ ଆଜ୍ଞା ବୋଲିକିରି କହିଛେଁ, କେତେ ଲୋକ ମତେ ବି ବତେଇଛନ୍। ତାପରେ ଦେଖୁନ୍, କୀର୍ତ୍ତନ, ଉଦଣ୍ଡ କୀର୍ତ୍ତନର କେଡ଼େ ଭାବଟେ ଆନିକରି ପୁରା ସୃଷ୍ଟି କରିଛେ। ମୁଁ ତୁମ ସୁଦାମା, ତୁମେ ମୋର କୃଷ୍ଣ। ଦେଖୁନ୍। ଓଁ ନମଃ ମହାବଦାନ୍ୟାୟ କୃଷ୍ଣପ୍ରେମ ପ୍ରଦାୟତେ କୃଷ୍ଣାୟ କୃଷ୍ଣଚନ୍ଦ୍ରାୟ ନାମ୍ନେ ଗୌରତ୍ୱିଷେ ନମୋ ନମଃ। ହରି ଓମ୍, ହରି ଓମ୍, ହରି ଓମ୍। ଭକ୍ତ କହୁଛି ଭଗବାନକୁ, ଭକ୍ତ ହେଲେ ସୁଦାମା, ଭଗବାନ ହେଲେ କୃଷ୍ଣ। ମୁଁ ତୁମ ସୁଦାମା, ତୁମେ ମୋର କୃଷ୍ଣ। ମୁଁ ତୁମ ସୁଦାମା, ତୁମେ ମୋର କୃଷ୍ଣ। ମୁଁ ତୁମ ସୁଦାମା, ତୁମେ ମୋର କୃଷ୍ଣ। ଭାବ ରହିଥାଉ ନିତି ଦିନ, ପ୍ରାଣ ଥିବା ଯାଏ ତୁମ ନାମ ଗାଇ ବିତି ଯାଉ ଏ ଜୀବନ। ପ୍ରାଣ ଥିବା ଯାଏ ତୁମ ନାମ ଗାଇ ବିତି ଯାଉ ଏ ଜୀବନ। ହେ କୃଷ୍ଣ, ହେ କୃଷ୍ଣ, ହେ କୃଷ୍ଣ, ତୁମ ନାମ ରସ ସଂସାରେ ପୀୟୂଷ, ତୃପ୍ତ ହୁଏ ତନୁ ମନ। କେତେ ଭାବରେ ଅଛି, ଭକ୍ତ ଡାକୁଛେ ପ୍ରଭୁ, କିନ୍ତୁ ଆଜିର ଏଇ ଦୁନିଆଟାକେ ଭ୍ରଷ୍ଟାଚାର କରିଦେଲା ଏଇ କଳଙ୍କିତ ଅଧ୍ୟାୟରେ କୀର୍ତ୍ତନ ଜଗତକୁ। ଭଗବାନ କେବେ ନିନ୍ଦା ଅପମାନ ସହି ଘରେ ଘରେ, ଗ୍ରାମେ ଗ୍ରାମେ ନାମ ପ୍ରଚାର କରିଥିଲେ। ହେ ପ୍ରଭୁ, ଆଜି କଳି ଯୁଗରେ ଏଇଟା କଣ ହେଲା ପ୍ରଭୁ, କାଣା ହେଲା? ତୁମ ନାମ ରସ ସଂସାର ପୀୟୂଷ ତନୁ ମନ, ତୁମରି ଭଜନେ, ତୁମରି କୀର୍ତ୍ତନେ ମୁକୁଳିତ ହେ ଜୀବନ। ପ୍ରାଣ ଥିବା ଯାଏ ତୁମ ନାମ ଗାଇ, ପ୍ରାଣ ଥିବା ଯାଏ ତୁମ ନାମ ଗାଇ, ବିତି ଯାଉ ଏ ଜୀବନ। ହେ ପ୍ରଭୁ, ଆଜି ଏମିତି ଶିକ୍ଷା ଦେଇଥିଲ, ହେ ଗୌର ଭଗବାନ, ଏ କଳି ଯୁଗରେ ତୁମେ ଜଗତ ଗୁରୁ। ଆଜି ଯେ ଭାବ ନାହିଁ, ଯାହାର ପ୍ରେମ ନାହିଁ, ସେ କୀର୍ତ୍ତନ ଜଗତକେ ଆସିବାର ତାର ମୂଲ୍ୟ ନାହିଁ। ଖାଲି ଦର୍ଶକମାନଙ୍କର 10 ଟଙ୍କା କି 20 ଟଙ୍କା ମାରିଦେଲେ ସେଥି ବନ୍ଧା ହେଇଯାଉଛୁଁ ଆମେ, କିନ୍ତୁ ନିଜର କଥାକେ ଭୁଲି ଯାଉଛୁଁ। କିନ୍ତୁ ସେ ଜାଗାଥି ଗାୟକର ବି କେତେ ପାପ ହଉଛେ ଏବଂ ଯେନ୍ ମାନେ ଶୁଣୁଛନ୍ ତାକର କେତେ ପାପ ହଉଛେ, ସେମାନେ ନିଜେ ବିଚାର ନାଇଁ କରି ପାରବାର୍। ସେଥିର୍ ଲାଗି ଆଜି ଇ ଯେନ୍ ମାନେ ଉଦଣ୍ଡ କୀର୍ତ୍ତନର ମେନ୍ ମେନ୍ ପୁରୋଧା ମାନେ ଅଛନ୍, ସେମାନେ ମଧ୍ୟ ଦୋଷୀରେ ସାବ୍ୟସ୍ତ ହେଇଗଲେ। ସେ ଜାଗାଥି କୀର୍ତ୍ତନ ଜାଗାଥି ନର୍ତ୍ତକୀ କରେ ବଲବ, ଯଦି କଳାକାରକେ ନେଇଯାଇଛ, ସେନ ଯଦି ନା ଗାଲେ ସେତାର ବି ଅସୁବିଧା ହେଲା। ଯଦି ସେ ଗୁଟେ ଗାହକ ବିର୍ଝାଲା, ସେତାକେ ଯଦି ନା ବିର୍ଝାଲା, ଇ ଗାହକ ନାଇଁ ଜାନି ବଲବ। ଆର୍ ସେ ଯଦି ବିର୍ଝାଲା ଆରେ ଗାହକେ, ଯଦି ସେ ଯଦି ଟିକେ ଯଦି ପଦେ କହିଛେ, ସେତାକେ ବନେଇକରି କହ ବୋଲିକି ଲୋଡ ମାରି ଯାଉଛ। ଏଇଟା ଦର୍ଶକର ନିୟମ ଆଜ୍ଞା। ଆପଣ ଦର୍ଶକ ଦେବତା ବୋଲିକିରି ଆପଣମାନଙ୍କୁ ପ୍ରଥମରୁ ଆମେ ନମସ୍କାର କରୁଛୁଁ। ଆମର ଭୁଲ, ଆମର ଦୋଷ ସ୍ୱୀକାର କରବ ହେ ଗୁରୁଜନ ମଣ୍ଡଳୀ, ହେ ଦେବତା ମଣ୍ଡଳୀ ବୋଲି କହୁଛୁଁ। ଏଇଟା ରଙ୍ଗୀନ କୀର୍ତ୍ତନର ଟିକେ ଦେଲି। ଆଉ ଗୁଟେ କଥା, କାଲି ଆସୁନ୍ ଆସୁନ୍ ଆସିଯାଇଥିଲା ମୋର୍ ନିକେ ଗୁଟେ ମେସେଜଟେ, ସେଟା ଇ ସମସ୍ତଙ୍କୁ ଜଣେଇ ଦଉଛେଁ ଯେ ମତେ ଚାହୁଁଛନ୍ ଲାଇଭ୍ ଆସବାର୍ ଲାଗି। ଯଦି ଲାଇଭ୍ ଆସବାର୍ ଲାଗି ଯେନ୍ ମାନେ ଚାହୁଁଛ, ଡାଇରେକ୍ଟ ମତେ କଣ୍ଟାକ୍ଟ କର। ମୋର୍ ନମ୍ବର ହେଲା 7750903804। ତ ଦେଖୁନ୍, ଯେନ୍ ମାନେ ଇ ଉଦଣ୍ଡ କୀର୍ତ୍ତନର ଗୁରୁମାନଙ୍କୁ ମୁଇଁ ଜୁହାର କରୁଛେଁ, ଯେନ୍ ମାନେ କୀର୍ତ୍ତନକେ କଳଙ୍କିତ କରୁଛନ୍, ଉଦଣ୍ଡରେ ତାହାକୁ ଛାଡ଼ି ଦିଅ। ସେମାନେ ଉଦଣ୍ଡ ନା କରୁନ୍, ସେମାନଙ୍କର ସାଙ୍ଗେ ଆପଣ ମାନେ ନାଇଁ କରୁନ୍। କେନ୍ତା ନା ସୁଧୁରବା ଦେଖମା ଟିକେ। ଉଦଣ୍ଡ ନାଁକେ ବଦଲା ଦିଅ। ଆପଣ ମାନେ ଯେନ୍ ମାନେ ଅଛନ୍ ଗୁରୁତୁଲ୍ୟ, ଭଗବାନ ତୁଲ୍ୟ, ଏଠି ମୋର୍ ଫେସବୁକ୍ ଥି ବି ଅନେକ ଗୁରୁମାନଙ୍କୁ ଛାଡ଼ି ଦେଇଛେଁ ମୁଇଁ, କେଡ଼େ କେଡ଼େ ଗୁରୁମାନଙ୍କୁ। ମୋର୍ ଉତ୍ତମ ମହାକୁର ଫେସବୁକ୍ କେ ଆସିଲେ କହି ସାରିଛେଁ ସେ କଥା। ତ ହେତ୍କି କହୁଛେଁ, ଯଦି ଆଉ ଥରେ କେଭେ ଚାହେଁବେ, ହେ ଉଦଣ୍ଡ କୀର୍ତ୍ତନର ଯେନ୍ ଆମର୍ ପୁରୁଷମାନେ ତ ଏତେ ଭ୍ରଷ୍ଟାଚାର ନାଇଁ କରି, କିନ୍ତୁ ଝିଅମାନେ ଜହ କରିଦେଇଛନ୍, ଅର୍କେଷ୍ଟ୍ରା ଡଣ୍ଡ କଲା ଭଳିଆ। ତୁମେ ଟିକେ ସୁଧରିଛ, ହେଥିଲାଗି ସୁଧରିବ ବୋଲିକରି ମୁଇଁ ଆସିଛେଁ, ନା ହେଲେ ଇନ କିଛି ନାଇଁ। ତୁମେ ଯଦି ପାପ କରବ, ମତେ ନା ଲାଗେ, ତୁମେ ଯଦି କାଦୋ ମାରବ, ମୁଇଁ ଗୋଡ଼ ନା ଧୁଏ, ତୁମେ ଧୁଇବ। ଜୟ କୋଶଲ, ଜୟ ଜୟ କୋଶଲ, ଜୟ ମା ସମଲେଇ, ଜୟ କୋଶଲ, ଜୟ ଜୟ କୋଶଲ। ସିଦ୍ଧାନ୍ତ ପୁରୋହିତ, ନମସ୍କାର, ଦଣ୍ଡବତ।